ତୋର ଭାଇକେ କମ୍ ପିଟବେ, କିନ୍ତୁ ହେ ତୋର ବୁଆ ଫୋଫୋ, ଆ, ଫା, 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 ଫା। ମୋର୍ ଦାଦାକେ ନାଇଁ ପିଟବ। ଚନ୍ଦ୍ରସେନା ପାଲ। ଆକ୍ଚୁଆଲି କାଁ ହେଇଛେ? ଏ ମାଇକ୍ କିଏ ଧରିଛ? ଆକ୍ଚୁଆଲି କାଣା ହେଇଛେ? ଗୁଟେ ମଦୁଆ ଗୁଟେକେ କରୋଡ଼ପତି ଟୁକେଲ ଗୁଟେ ବିହା ହେଇଯାଇଛେ। ବୁଝିଲ କି ନାଇଁ? ଚାର୍ ଚାନ୍ଦି। ଇମାନେ କାଁ କରିଛନ୍, 7 ଦିନ ପରେ ଯେନ୍ ମା ଘରକେ ନେଇ ଯାସନ୍, କାଣା କହେସନ୍ ତା ଏଟା? ଗୋଡ଼ ଲେହେଟେନ୍। ହେଁ? ହେଁ? ମୁହଁ ଦେଖା ନାଇଁ ସେଟା। ଗୋଡ଼ ଲେହେଟେନ୍। ଆମର ଏରିଆ ଆଡ଼େ କହେସନ୍ ଗୋଡ଼ ଲେହେଟେନ୍। ଯାଇଛନ୍ ସେନକେ? ଏଇ, ଯାଇଛନ୍ ସେନକେ? ତ କାଣା ହେଇଛେ? ଇ ଶଲା ଦେଇଛେ, 4-5 ଦିନ ରହେଲା ପରେ ଇମାନେ ଯାଇଛନ୍ ବେଲେ ତାର ବୁଆ ତ କରୋଡ଼ପତି, ତାକର ଘରେ ପେଣା ପେଣା କ୍ୱାର୍ଟର, ବୁଝିଲ କି ନାଇଁ ତ? ପେଣା ପେଣା କ୍ୱାର୍ଟର, ବୁଝିଲ? ଆର୍ କ୍ୱାର୍ଟର ତେ ଫୁଲ ଅଛେ ୱାଟର। ବୁଝିଲ କି ନାଇଁ? ତ ମୋର ଝୁଇ ଜୁଆଇଁ ଶୁଇବେ ବୋଲିକରି ଗୁଟେ କ୍ୱାର୍ଟର ଖାଲି କରିଦେଇଛନ୍ ସେମାନେ କେତେ ଦିନ ଲାଗି। ତ 7-8 ଦିନ ସେନେ ରହେଲା ପରେ ଟୁକେଲ ବଏଲା, ଯଉ ନା ଶ୍ୱଶୁର ଘର ବାଲାକେ, "ଠିକ୍ ଅଛେ, ତାହେଲେ ତୁଇ ରେଡି ହେଇଥା, ହେଁ? ମୁଇଁ ଆସଲେ ଯିମା" ବୋଲିକରି ଇ ଯାଇଛେ ମଦ ପିଇ, କଲଗାଁ ଡେରାକେ। ହଏ, ଇ କଲଗାଁ ଡେରାକେ। କଲଗାଁ ଡେରାକେ ମଦ ପିଇ ଦେଇଛେ ଫୁଲ। ତାର କନିଆ ଦେଖଲା, ଦେଖଲା, ଇ ଗାଡ଼ସୁଆ କେତେବେଲେ ଆସବା ରେ ବୋଲିକରି, ସେ ନିଜେ ନିଜେ ପଲାଲା ତାର ଶ୍ୱଶୁର ଘରକେ। ଇ ଭାବୁଛେ ମୋର କନିଆ ନାଇଁ ଯିବାର ତାର। ବିଜେପୁରକେ ଆସବାର ଲାଗି ସବକେ ଅଟକେ ଦେଖୁଛେ, ଗାଡ଼ି ମଟର କିଏ ଅଟକାବା ମଦୁଆ ଲୋକକେ। ଚାଲି ଚାଲି ଆସୁଛେ ପୁରା, ଗୁଟେ ଗାନା ଝାଡ଼ତେ ଆସୁଛେ। କାଏ ପିଇଥିଲି ମଦ କୁସୁନା, ଯାହା କରବାର ଅଛେ କର, ସମାଲି କରି ଧର ରେ ନନୀର ମା, ଉଙ୍ଗା କରି ଘାଏ ଧର। ଇମା, ର, ର, ର। ଏନ୍ତା କହୁନ୍ କହୁନ୍ ପହଞ୍ଚି ଯାଇଛେ ଘର। ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ସେ କ୍ୱାର୍ଟର ଅଛେ ଖାଲି। ଭାବୁଛେ ମୋର କନିଆ ଅଛେ ବୋଲିକରି। ସେ କ୍ୱାର୍ଟର ଅଛେ ଖାଲି, ସେନେ ଶୁଇଛେ ତାର ଶାଲୀ। ସେ ଭିତରକେ ଯାଇଛେ ବିଚରା ପଶି। ଯେନ୍ତା ସମି ଯାଇଛେ ଲାଇନ ଗୋଲ, ଯେନ୍ ପିଟା ପିଟିଛନ୍ ଦା ସେ ବିଚରାକେ, ବେଲେ ଏନ୍ତା ଯାଇଛେ ସିଧା, ଏନ୍ତା ଯାଇଥିଲା, ପୁରା ମୁକୁଟି ଏନ୍ତା। ଆର୍ ତାକେ ଫେର୍ ପରଘାତେ ଲାନୁଛନ୍। ବାଃ, କାଣା ବଜାଲ ରେ ବୁଆ, ଏକ ନମ୍ବର। ହେଁ? ଇମା, ଚିହ୍ନା ନାଇଁ କି ଜନା ନାଇଁ ଯେ, ଘରକେ ଢୁକି ଆଉଛ ଯେ, କିଏ ଗୋ ତୁମେ? କଥା କହୁଛୁ ରେ ମାଝି। ତୋର ଘଇତାକେ ଚିହ୍ନି ନି ପାରବାର, what is this? ହେଁ? ବୁଝିଲ କି ନାଇଁ? ଇ ଅବସ୍ଥା ତମର କିଏ କଲା ଗୋ? ଅବସ୍ଥା ଟିକେ ଫଟା ବସ୍ତା ବାଗିର ହେଇଛେ, କାଁ କର? ବୁଝିଲ କି ନାଇଁ? ରକତ ସରି ଯାଉଛେ ଯେ। ଏ, ଇଟା ରକତ ନି ସେ ରେ ପାଗଲି, ଇଟା ବ୍ଲଡ ହେ। ବୁଝିଲ? ମାନେ ମଦ ପିଇଲି ମାନେ English, only English, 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 ଆଉ ବି ଖାଲି English, English and English. I can walk English, I can talk English because English is the very funny language. ବୁଝିପାରୁଛ? ଏଟା ଗୁଟେ ଝାମେଲାଟା ହେଇଗଲା। କାଏଁ ଝାମେଲା ହେଲା ଗୋ? ଖୁଲିକରି ଟିକେ କୁହନି କେଁ? କପଡ଼ା ନାଇଁ, କଥା ଖୁଲିକରି କୁହ। ହେନ୍ତା ନି ବୋଲତୁ ନା, ଖୁଲିକରି କୁହ ବୋଲା, ମୁଇଁ ଖୁଲୁଛେ। ବୁଝିଲ କି ନାଇଁ? ଦା, ଇ ପ୍ରକାର ପିଟିଛନ୍, ବୁଝିଲ କି ନାଇଁ? ଇ ପ୍ରକାର ପିଟିଛନ୍ ଯେ ମାଇଣ୍ଡ କାମ ନି କରବା, ନି ପିଟଲା ଜାଗାରେ ବି ପିଟି ଦେଇଛନ୍, ବୁଝିଲ କି ନାଇଁ? ମହା ମୁସ୍କିଲ। ହେଥିଲାଗି ଭାବବାର ଶକ୍ତି ନାଇଁ। କିଏ ପିଟଲା ଗୋ ତୁମକେ? କହମି ତ, ପ୍ରେସିଡେଣ୍ଟ ଦା, କହମି ତ। କାଲି ରାତିର କଥା ନାଇଁ ପଚରା ଗୁରି, ଆରେ କାଣା ଥିଲା ସେ ଘଟଣା? ଆରେ ପିଇଥିଲି ବୋଲି ସହେଲି ମାରକେ, ବିଶି ନିହେଲେ ଯାଇଥିତା ଇ ଜୀବନ। ଆରେ ଗଲା ରାତି ହେଲା ଝମେଲା ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। ଆରେ ମୋର କିଛି ଦୋଷ ନାଇଁ, ମୋର କିଛି ଭୁଲ ନାଇଁ, ଯାହା କଲା ନିଶା କଲା, ଗଲା ରାତି ହେଲା ଝମେଲା ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। ଇ ଝମେଲା ଝମେଲା ଏନ୍ତା ବୋଲୁଥିବ କି ଆଗକେ କାଣା କହେବ? ଆଗକେ କହେମି ବେଲ୍? କହେମି? ପ୍ରେସିଡେଣ୍ଟ ଦା, ଧ୍ୟାନ କରି ଶୁଣ। ରାଜେଶ ଦା ସହିତ ଟିକେ ଧ୍ୟାନ ଦେବ। ବେଶୀ ତୁଇ ହସୁଛୁ। ଆରେ ମଦର ସୁରେ ତୋର ବୁହେନର ପାସ୍କେ ମୁଇଁ ଗଲି। ଆରେ ମଦର ସୁରେ ତାର ବୁହେନର ପାସ୍କେ ମୁଇଁ ଗଲି। ଆରେ ହେଟା ତୁଇ ଶୁଇଛୁ ବୋଲି ଉପରେ ଟେଙ୍ଗରି ହେଲି। ଆରେ ଡରର ମାଡ଼େ ତୋର ବୁହେନଟା ଗେଗେଇ ଦେଲା। ତାକଲ, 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 ତାକଲ। ଡରର ମାଡ଼େ ତୋର ବୁହେନଟା ଗେଗେଇ ଦେଲା। ମୋର ଚଞ୍ଚଲା, ଗଲା ରାତି। ଗଲା ରାତି ହେଲା ଝମେଲା, ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। ଗଲା ରାତି ହେଲା ଝମେଲା, ମୋର ଚଞ୍ଚଲା, ଗଲା ରାତି ହେଲା ଝମେଲା। କିଏ ତମକୁ ପିଟଲା ଗୋ? କି କଥା କହୁଛି ରେ ମାଇଜି? ଆର୍ ଫେର୍ ପଚରଛେ ତାହେଲେ କିଏ ପିଟଲା ବୋଲିକରି। ଆରେ ପାଖର ଘରେ ଶୁଇଥିଲା ତୋ ବଡ଼ ଭାଇ। ଆର୍ ପାଞ୍ଚ ହତିଆ ଠେଙ୍ଗା ଧରି ଆସଲା ଶଲା ଧାଇଁ। ଆର୍ ଅଲିଆ ସଲିଆ କରି ପିଟିଲା। ଚନ୍ଦ୍ରସେନା ପାର। ଗଲା ରାତି ହେଲା ଝମେଲା, ଚଞ୍ଚଲା। ଗଲା ରାତି ହେଲା ଝମେଲା। ହେନ୍ତା ନାଇଁ କରବାର କଥା। କେନ୍ତା ସେ କରବାର କଥା? ଜୁଇଁ ପିଲା ଗୁଟେକେ ପିଟିଦେଲ। ମୁଇଁ ଏ ବୋଲି, ମୁଇଁ ଏ ବୋଲି ନାଇଁ କହିଥିତ? ଏ ମାହାଜି ଗୁଟେ ସେରେନ୍ ମାହାଜି ଗୁଟେ। ପୁରା ସେରେନ୍ ମାହାଜି ଗୁଟେ। ମୁଇଁ କହୁଛେଁ ତାକେ, ଯେତେବେଲେ ମୁଇଁ ରୁମ୍‌କେ ଏଣ୍ଟ୍ରି କରିଛେଁ, ଲାଇନ୍ ଗୋଲ, ଏ ଅନ୍ଧାରକେ ଦେଖ ଆର୍ ମୋର୍ କଲର୍‌କେ ଦେଖ, ସମାନ ଦିଶୁଛେ କି? ମୁଇଁ ଟାଟକୁନାତି ଲୁକି ଦେଇଛେଁ, ବୁଝିଲ କି? ଟାଟକୁନାତି ଲୁକି ଦେଇଛେଁ, ମତେ ଦେଖି ନି ପାରବାର୍ ଅନ୍ଧାରରେ। ର, ର, ମୁଇଁ ଚୁପ୍ ଚାପ୍। ଇମାନଙ୍କର ଭୁରକୁଟି ଦେଖି ସେମାନେ ନୁରୁଛନ୍। କେନ୍ଟା ରେ, କିଏ ରେ? ସେ ତାର ବୁଆ ଫୋଫୋ, 75 ବର୍ଷିଆ। ଗୁଟେ ବି ଦାଁତ ନାଇଁ। କାଁ ରେ? କାଁ ରେ ମୋର୍ ଟୁକେଲର କ୍ୱାର୍ଟରକେ ୱାଟର ଖତମ କରି ଆସିଛେ? ଶୁନ ତ, ତୋର ଭାଇକେ କମ୍ ପିଟବେ, କିନ୍ତୁ ହେ ତୋର ବୁଆ ଫୋଫୋ। ମୋର୍ ଦାଦାକେ ନାଇଁ ପିଟବ ଗୋ, ମୋର୍ ବୁଆକେ ନାଇଁ ପିଟବ ଗୋ, ମୋର୍ ଦାଦାକେ ପିଟବ। ର, ର, ତାର ଦାଦାକେ ମୁଇଁ ନାଇଁ ବି ପିଟି ପାରେ, ମୋ ମଧୁଆ ଲୋକ୍, ମୋର୍ ଭାଇମାନେ କୁଟବେ। କାଁ ବୋଲଛ? ବାକି ତୋର ବୁଆକେ ମୁଇଁ କୁଟବି। ଘରକେ ଡାକମି, ଘରକେ ଡାକମି, ଭାତେ ଡେମୋକ୍ରିନ୍ ଧାନଡୁଲି ଦି ଫିକମି, ଚାଷୀ ଆତ୍ମହତ୍ୟା, ନୋ କେସ୍। ନାଇଁ କେଁ? ଇ ବୋଲୁଛେ ଜୁଆଁ ପିଲା ଗୁଟେ ମୁଇଁ ହେ, ମୁଇଁ ହେ ବୋଲତି ତ କିନି। ଅନ୍ଧାରରେ ଥିସି ସାଲା, ମୋର୍ କଲର୍ ଆର୍ ଅନ୍ଧାରରେ ସମାନ ଦିଶି ଯାଉଛେ। ଯେତେବେଲେ ଏମାନେ ନୁରୁଛନ୍ ନି କେଁ, ମୁଇଁ ଖାଲି ଟିକେ ଟିକେ ନି କେଁ ହସି ଦେଲେ ମୋର୍ ଦାଁତ ନି ପୁରା ଧୂପ ଦିଶୁଛେ। ହାତେ, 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 ହାତେ। ବୁଝିଲ କି ନି? ନୁରି ନୁରି ପିଟିଛନ୍ ଦା। ଆରି ବୋଲେ, ଆରେ ଅନ୍ଧାର ରାତି ହେଇଥିଲା, ନାଇଁ ଚିହ୍ନଲେ ମତେ। ତାର ମୁଇଁଏ ମୁଇଁଏ ବୋଲି ହେ ତୋର ବୁଆ ଫୁପୁକେ କହୁଥିଲି କେତେ। ଆର୍ ଧର୍ଷକ ହେଲେ ମୋର ଜୀବନ ବଚିଲା। ଧର୍ଷକ ହେଲେ ମୋର ଜୀବନ ବଚିଲା, ମୋର ଚଚଲା ଗଲା ରାତି। ଗଲା ରାତି ହେଲା ଝମେଲା, ମୋର ଚଚଲା, ଗଲା ରାତି ହେଲା ଝମେଲା। Thank you.